ଆରେ ବାବୁ, ତୋର ବାପା କାଇଁ ଗଲେ? ଇ ବୁଆ, ତୁଇ ନାଇଁ ଜାନି, ମୋର୍ ବାପା ତ ଡେଲି ଦିନ ତାସ୍ ଖେଲି ଯାଏସି। ଛି, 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 ଭଗବାନ, ଦେଖ ତ, ସେ ତାର ବୁଆ ତାସ୍ ଖେଲି ଯାଏସି ଯେ, ଇ ତାର ଛୁଆ ବି ଜାନିଛେ ତାସ୍ ଖେଲି ଯାଏସି ବୋଲି କରି। ଦେଖ, ତୋତେ କହି ଦଉଛେଁ, ତୋର ବୁଆ ଲେଖେନ୍ ହେଲୁ କି ନି, ଦୁରକୁଟା ପିଟମି, ବୁଝଲୁ ତ? ଆର୍ ତୋର କନିଆ ବି ଏନ୍ତା ପସ୍ତଉଥିବା। ଇ ବୁଆ, ଏଟା ତୋର ଭୁଲ କେନ? ତୁଇ ବିହା ହେଇଛୁ, ତୁଇ ନାଇଁ ଭୁଗବୁ ତ କେ ଭୁଗବା? ହଁ ରେ ବୁଆ, ଠିକ୍ କହୁଛୁ। ତୋର ବୁଆକେ ଯେନ୍ ବିହା ହେଲି କି ନି, ହେଟା ମୋର୍ ହି ଭୁଲ ଆଏ। ବୁଝଲୁ ମା, ଯଦି ଅଜା ନାଇଁ ଥିତା ବେଲେ ଆମେ ଭୁକେ ମରି ଯାତା। ମୋର୍ ଘଇତା ବି କେନ୍ତାଟା ଯେ, ଛୁଆକେ ନାଇଁ ଜାନଲା, କନିଆକେ ଜାନଲା, ଘରକେ ବି ନାଇଁ ଜାନଲା, ଖାଲି ସବୁବେଲେ ବାହାରେ ରହେଲା। ଆର୍ ମୋର୍ ଛୁଆ ବି ଦେଖ ତ, ତାର୍ ଅଜାକେ ଖାଲି ସୋର୍ ରଖିଛେ, ତାର୍ ବୁଆକେ ନାଇଁ। ଠିକ୍ ହେଇଛେ, ଆର୍ କାଁ କରମି ମୁଇଁ କହ? ସେ ତ ଦେଖ ରେଖ କରୁଛନ୍ ଆଉ। ତୁଇ ଚିନ୍ତା ନାଇଁ କର ମା, ସେ ମୋର୍ ଦାଦାର କୁକୁଡ଼ା ଫାରମ୍ ମୋର୍ ନାଁ ଥି କରିନେବା। ବୁଝଲୁ ରେ ପୁଅ, ଲକ୍ଷେ ଶିବ ପୂଜି କରି ଯେନ୍ ତୋର ବୁଆକେ ପାଇଥିଲି କି ନି, ସେଥିର୍ ଶାସ୍ତି ପାଉଛେଁ ମୁଇଁ। କାଁ କରବୁ କହ? ସୁନା ବୋହୂ ଗୋ ମୋର। କାହିଁ ଇଟା? କାହିଁ ଆଇଲ? ଖାଇ ନା ଆସି ଗୋ ବୋହୂ, ମୁଇଁ ଘରୁ ଖାଇ କରି ଆଇଛେଁ। ଇଟା ତୁମର ଘର ଆଡ଼େ ଟିକେ ବୁଲି ଆଇଥିଲି। ଏ ବାବୁ, ଯା ତ କୁକୁଡ଼ା ମାନକୁ ପାନି ଟିକେ ଦେ ଦେବୁ, ଯା। ହଗୋ, କାଣା କହେଲା, କାଣା ବୁଝସ କେନ୍ତା? ହେରା ଖାଇ କରି ଆଇଛେଁ ବୋଇଲି। ଛି, ଛି, ଭଗବାନ, ଭଏରା ନା ତ। ହରେ ଟିଙ୍କୁ ଭଏରା କୋଚୋ, କାହିଁ ଆଇଥିଲ ବଏଲି? ମୋର୍ ଦଦା। ଶୁଭୁଛେ ମତେ। ହଁ, ହେ ମୋର୍ ଦଦାକେ ଯ ଦେଖବ ଯ, ଲୋକ୍ ମାନକର୍ ସାଙ୍ଗେ। ତାସ୍ ଖେଲୁଛେ। ତାସ୍ ଖେଲୁଛନ୍? ହଁ, ଚାସ୍ ନାଇଁ ଗୋ, ତାସ୍ ଖେଲୁଛେ। ହେଇଟା ତ ମୁଇଁ କହୁଛେଁ, ମାଏପର୍ ଭଏରା କୋଚୋ। ଛି। ଆଁ? କାଁ ବଏଲ? କିଛି ନାଇଁ, ଇନକେ ମୁଡ୍ ଚାଟି ନାଇଁ ଆସ ଯ। ଆଁ? ଇଆଡ଼େ ଗୁଟେ ମୁଡ୍ ଖରାପ ଅଛେ, ଇଟା ଗୁଟେ ଫେର୍ ଆଏଁ, ଆଏଁ। ତୁମର ମୁଡେ ଚାଟି ଲାଗିଛନ୍? ହଁ, ଚାଟି ଲାଗିଛନ୍। ଆସ ବାଛି ଲାଗବ। ଆନ ସେ ଦେଖିଦେମି ବୋହୂ। ଉଠ ରେ ଗାଡ଼ୁଆ। ସବୁବେଲେ ବାହାନା ମାରୁଥିସି ପାସ୍ ପାସ୍ ହେବାର୍ ଲାଗି। ପାସ୍ ପାସ୍ ଖାଇବ ବୋହୂ? ହେ ପଣା ଦୁକାନ ବନ୍ଦ କରିଦେଲାନ ଗୋ, ନାହେଲେ ଆନି ଦେଇଥିତି। ଆରେ ଭଏରା, ମୁଇଁ ପାସ୍ ପାସ୍ ନାଇଁ ଖାଏଁ, କାଁ ବୋଲୁଥିଲ କାଁ ବୋଲି ପଚରାଉଥିଲି। ଓ ହେଟା? ହଁ। ଯେ ଶୁନ ତ ବୋହୂ। କାଣା? ମୋର୍ ଦଦା। ହଁ। ହେନ ତାସ୍ ଖେଲୁଥିଲା ବେଲେ ନେ କେଁ, ମୋର୍ ବୋହୂ ଘରେ ଏକଲା ଥିବେ ବୋଇଲି, ଆଉ ମୁଇଁ ଟିକେ ଟାଇମ୍ ପାସ୍ କରି ପଲେଇ ଆଇଲି। ଆରେ ଗଡ଼ସା, ମୁଇଁ ତତେ କାଣା ଟାଇମ୍ ପାସ୍ ଲାଗେନ୍ ଦିଶଛେଁ କାଏଁ ଯେ ସବୁବେଲେ ଟାଇମ୍ ପାସ୍ କରି ପଲେଇ ଆଉଥିସୁ? କାଣା କହେଲ ଯେ ଶୁନି ନା ପାରଲି ବୋହୂ, ଖାଲି ଏ କମ୍ପାସଟା ବୁଝଲି, ବୁଝଲ? ଏ ବାବୁ ଲାଗି କାଣା କମ୍ପାସ କୁମ୍ପୁସି ଆନିଦେମି କାଏଁ? ସଟ୍ ଘଟ୍ ହଉଛେ ବେଲେ କହେବ ବୋହୂ ମତେ, ବୁଝଲ? ହଁ, ଆମର୍ ଘରେ କାଣା ଲୋକ୍ ନାଇଁ ନ ଯେ ମୁଇଁ ତମକୁ କହେମି? ଆଁ? ଘରେ ପୋକ୍ ପଡ଼ି ଯାଇଛେ ବୋହୂ। ଆମର୍ ଘରେ ନାଇଁ, ତୁମର୍ ମୁହେଁ ପୋକ୍ ପଡ଼ିଛେ। ହଁ, ହଁ, ହଁ। ହଗୋ, ଇନ କାଣା ହଁ ହଁ କରୁଛ? ମୋର୍ ଶଶୁର୍ ଯଦି ଆସବେ, ଦେଖବେ ବେଲେ କାଁ ବଲବେ, ସବୁବେଲେ ଏନ୍ତା ଆସୁଥିସ ଯେ। ଯ ତୁମର୍ ଛେଲ୍ ଚରାବ ଯ, କେଚେର୍ କେଚେର୍ ନାଇଁ କର ଇନ। ହଁ, ହଁ, ହଁ। ଆରେ ଭଏରା, ଇନୁ କେଚେର୍ କେଚେର୍ ନାଇଁ କର, ଛେଲ୍ ଚରାବ ଯ। କାଁ ବଏଲ? ଛେଲ୍ ଚରାବ ଯ ତୁମର୍, କେଚେର୍ କେଚେର୍ ନାଇଁ କର ଇନ। ବାବୁ ମେଟ୍ରିକ ଥି ଫେଲ୍ ହେଇଗଲା। ଆରେ ଭଏରା, କେ ଫେଲ୍ ଫୁଲା ନାଇଁ ହେଇ, ମୋର୍ ଶଶୁର୍ ଘରେ ଆଉଥିବେ, ତୁମେ ଜଲଦି ଯ। ହାଁ? ମୋର୍ ଶଶୁର୍ ଘରେ ଆଉଥିବେ, ତୁମେ ଜଲଦି ଯ। କୁକୁର୍ ମାନେ ଆଉଛନ୍। ହୋଗୋ ବୋହୂ, ଯେନ୍ତା ଛେଲ୍ ମାନେ ରଖିଛ, କୁକୁର୍ ମାନେ ନା ଆସତ୍ କେଁ? ହଁ, ହଁ, ଯ, ଖେଦି ଖୁଦା ଲାଗବ ଯ। ହାଁ? ଖେଦି ଖୁଦା ଲାଗବ ଯ, କୁକୁର୍ ମାନେ ଆସୁଛନ୍। ମୁଇଁ ଖେଦି ଦଉଛେଁ। ହଁ, ଯ। ହଁ। ଯ। ଇନ୍ତା ଡାକୁଥିବ ବୋହୂ। ହଁ, ହଁ। ହଁ। ହଁ, ଯ। ହଁ। ଛି, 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 ଏତେ ଟାଇମ୍ ୱେଷ୍ଟ କରିଦେଲା ବୁଢ଼ୀ। କାଏଁ ଲଗ୍ନେ ମୁଇଁ କୁକୁରା ଫାରମଟା କଲି ଯେ ସରକାରୀ ସ୍କିମ୍ ଆନିକରି। ଇ ବାବୁଟା ଆସିକରି ମୋର୍ ବୁଝା ଶେଖା କରବା ବୋଲି ଭାବୁଥିଲି, ଆଏଁ, ତାର୍ ଦାୟିତ୍ୱ ନେବା ବୋଲି ଭାବୁଥିଲି। ହେଲେ ଘାଏ ବି କୁକୁରା ଫାରମକେ ନାଇଁ ଆଏଲା। ମୁଇଁ ବୁଢ଼ା ମନୁଷଟେ କେତେ ଦିନ ତକ୍ ଦେଖମି, କୁକୁରା ଜୁଗମି ଆର୍ ଛେଲ୍ ଜୁଗମି? ବଲଗା ନାତିଆ ଛୁଆଟା ଆଉଛେ ଯେ ଘାଏ ଘାଏ ଦେଖ ରେଖ କରୁଛେ। ଏକେ ସବୁକେ ବିକି ଦେମି, ହେଁ? ଇ ସବୁକେ ବିକି ଦେମି, ନାହେଲେ ବାଣ୍ଟି ଦେମି ଗାଁ ସାରା। ବବା! ହଁ, କାଁ ହେଲା ବୋ? କୁକୁର୍ ଲାଗିଛନ୍ ପରେ। ହଏ ବୋ ବାବୁ, ଇ କୁକୁରା ମାନକର୍ ଲାଗି ନାଇଁ, କୁକୁର୍ ଗଦା ଗଦା ଲାଗିଛନ୍। ଓହୋ, ଇ ଛେଲ୍ ମାନକୁ ପୁଖରା ଧରି ଦେଇଛେ। ନସ୍କାନଟେ ଇଟା ହେବା ବବା, ଯେ ଶୁନ, ଚିନ୍ତା ନା କର। ଡକ୍ଟର ଡକେଇ କରି ନା କାଏଁ, ଏମାନକୁ ଟିକେ ସୁଜା ଇଞ୍ଜେକ୍ସନ କରମା। ନାଇଁ ବୋ ବାବୁ, ଇ କୁକୁରା ମାନକୁ ନାଇଁ, କୁକୁର୍ ଲାଗି ଯାଉଛନ୍। ଏ କୁକୁରା ମାନକୁ ବି ପୁଖରା ଧରିଦେଲା ନ। କୁକୁରା ମାନକୁ ପୁଖରା ନାଇଁ ଲାଗି, ଇ କୁକୁରା ମାନକୁ ଖାଇବାର୍ ଲାଗି କୁକୁର ମାନେ ଚାରି ତରା କିନ୍ଦ୍ରି ବୁଲୁଛନ୍ ବୋଇଲି। ବବା, ଇ କୁକୁରା ମାନେ ଯେନ୍ ହିସାବେ ବଢୁଛନ୍, କାଣା ପରା ପରା ନାଇଁ ବୁଲବେ ବବା, ତୁମେ ଠିକ୍ କହୁଛ। ଠିକ୍ କହୁଛେଁ। ଇ କୁକୁରା ମାନେ କିନ୍ଦ୍ରି ବୁଲବେ। ପୁରା ଅନ୍ଧରଟା କେନର ଯେ। ହବ ଏ ବାବୁ, ଇ କୁକୁରା ମାନକୁ ଖାଇବାର୍ ଲାଗି କୁକୁର ମାନେ କିନ୍ଦ୍ରି ବୁଲୁଛନ୍ ଇଆଡ଼େ ଚାରିଆଡ଼େ ଆମର ଇ ଫାରମର। ହଁ, ଫାରମ ଗରମ ହେଇଯାଉଛେ ବବା। ହଁ, ହଁ, ହଁ। ଗରମ ହଉଛେ, ଦେଖୁଛନ୍ କେନ୍ତା ଗରମ ହଉଛେ ଯେ। ହଁ, ଗୁଟେ କାମ କର ବବା, ଉପରେ ପୁଆଲ ପୁଲି ଛାଇଁ ଦିଅ, ନାହେଲେ ନାଇଁ କେଁ କୁକୁରା ମାନେ 10 ଟଙ୍କା ଥି ବି ବିକ୍ରି ନା ହନ୍। ହବ ଏ ବାବୁ, ତୁଇ ଆମର୍ ଲାଗି ତ ବହୁତ ଚିନ୍ତା କରୁଛୁ ଦେଖୁଛେଁ ଯେ, ହେଁ? ହେଲେ ମୁଇଁ ଦେଖୁଛେଁ ତୁଇ ଦିନକ 17 ଥର ଲେଖା ଇନୁ ଆନା ଜାନା ହଉଛୁ, ହେଁ? ବହୁତ ଚିନ୍ତା କରୁଛୁ ଆମର୍ ଲାଗି। କେନ୍ କୁକୁରା ଗରମ ହେଲା, କେନ୍ କାଣା ହେଲା, କେନ୍ ଖରା ହେଲା, ବହୁତ ଚିନ୍ତା ଲାଗିଛେ ତୋର୍। ବବା, କାଁ ବଏଲ ଯେ କିଛି ବୁଝି ନା ପାରଲି। ହଁ, ତତେ ତ ମୁଇଁ ବୁଝାବାର୍ ଲାଗି ଅଛେଁ ଏଠାନେ, ନାଇଁ ବୁଝି ପାରଲୁ ନାଇଁ? ଦେଖବୁ କାଁ, କେନ୍ତା ବୁଝାମି ଯେ? ହେଁ? ର, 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 ବବା, ଯାଉଛେଁ ର। ଯାଉଛେଁ ର। ଯେତେବେଲେ ଦେଖୁ ଇ ପିଲାଟା ଆମର୍ ଇ ଫାରମର ଚାରିଆଡ଼େ କିନ୍ଦ୍ରୁଛେ, ଇତାର କିଛି ଗୁଟେ ଗଲତ ଉଦ୍ଦେଶ୍ୟ ଅଛେ, ନାହେଲେ ହି ଆମର୍ ଘର ଚାରିତରା କାଏଁ କିନ୍ଦ୍ରିବା? ହେଁ? ହଁ ଯା। ହେ ଡେଲି ଦିନ ଆମର୍ ଘରକେ ଆଏସି। ହଁ, ଠିକ୍ କହୁଛୁ ତ ତୁଇ? ହଁ, ମୋର୍ ମା ସାଙ୍ଗେ ଏନୁ ଖଟେ ବସିକରି କଥା ଲାଗୁଥିଲା। ହଁ, ମୁଇଁ ଠିକ୍ ଅନୁମାନ କରୁଥିଲି ବୋ ବାବୁ, ବୁଝଲୁ କାଁ ନାତିଆ? ଇ ଯେଭେ ଆଏବା ନା, ତୁଇ ମତେ ଖବର ଦେବୁ। ମୁଇଁ ତତେ ନେଇ ଇ କୁକୁରା ଫାରମ ତୋର୍ ନାତି କରିଦେମି। ହେନ୍ତେ ତ ତୋର୍ ବୁଆ ଇଥିର୍ ବୁଝା ସୁଝା କିଛି କରବାର୍ ନାଇଁ, ବୁଝଲୁ କି ନି? ମୁଇଁ ବିକି ଦେମି ନାହେଲେ ବୋଲି ଭାବୁଥିଲି ବୋ ଆଜି ନି। ତୁଇ ତ ଦେଖା ଦେଖା କରୁଛୁ, ପାଏନ୍ କାଏନ୍ ଦଉଛୁ, ସମ୍ଭଲି ପାରବୁ ତ ଏଟା? ହଁ ଯା, ମୁଇଁ ଏ କରି ପାରମି। ବେଲେ ବୁଝଲୁ ଭାଇ, ଆଏଜ୍ ଠାନୁ ନାଇଁ ତୁଇ ଇ କୁକୁରା ଫାରମର ଦେଖା ରେଖା କର, ଆର୍ ଇ ଛେଲ୍ ମାନକୁ ବି ଦେଖା ରେଖା କର। ତୋର୍ ବୁଆର କଥା ଛାଡ଼, ବୁଝଲୁ କେଁ? ଆର୍ ବୁଝଲୁ, ଯେନ୍ ଗଲା ନାଇଁ କେଁ ଆଜନି, ହେତାକେ ଯେତେବେଲେ ଆସ୍ଲା ଇ ଘରକେ ଆମର୍, ମତେ ଯାଇକରି କାନ୍ ଫୁସ୍କି ମାରବୁ ଟିକେ। ହେତାକେ ଭଲ୍ କରି ଦେଖମି ଟିକେ ମୁଇଁ। ଯା, ପାଏନ୍ ପୁନା ଟିକେ ଦିଆ ଦି କରବୁ ଯା କୁକୁରାକୁ ଆର୍ ଛେଲ୍କୁ। ହଁ ଦାଦା, ଯା, ମୁଇଁ ଯାଉଛେଁ। ଯା। ସୁନା ବହୁ ଗୋବର। ବହୁ, ଲେତି ଖାଉଛ? ବନି ଫେର୍ ପଲେଇ ଆଇଲା ରେ ବୁଆ। ନାଇଁ ଖାଇବାର୍। ଏଁ, ତୁମେ ତ ଖାଉଛ ଦେଖୁଛେଁ ବହୁ। ଯେ କାଁ ହେଇଗଲା? ଯେ ଶୁନ ତ ବହୁ, କାଲ୍ ଯେନ୍ କୁକୁର୍ ଦିଟା ଲାଗିଥିଲେ, ଯେନ୍ତା ପଲେଇ ଗଲି ଯେ ନାଇଁ କହ ଗୋ ବହୁ, କୁକୁର୍ ମାନେ ଛାଡ଼ି କରି ପୁଡ଼ି ଦେଲେ, ବୁଝଲ? ହଁ, ହଁ, ଠିକ୍ କଲ। ହଁ ଗୋ ବହୁ, ତମକୁ କାଲ୍ ରାତି ଧୁମ୍ ମିସ୍ କଲି। ଓହୋ, ତୁଇ ଇଥି ଲାଗି ଆଉଥିଲୁ ଆମର୍ ଘରକେ ବାର ବାର, ହେଁ? ଛୁଆକେ କମ୍ପାସ୍ ଘିନି ଦେମି ଆର୍ କାଁ କାଣା କରିଦେମି ବୋଲୁଥିଲୁ, କୁକୁର୍ ଖେଦି ଲାଗୁଥିଲୁ, ହେଥି ଲାଗି ତୁଇ ଏନ୍ତା ହଉଥିଲୁ। ଯେ ଶୁନ ତ ଗୋ ବହୁ, ଆସ ତ। ସିଆଡ଼େ ନ ବହୁ, ସିଆଡ଼େ ଟିକେ। ଛାଡ଼। ତମକେ କଥାଟେ କହେମି ବୋଲିଥିଲି ଗୋ। କାଁ କଥା? ମୋର୍ ଦଦା ତ ସବୁଦିନ ତାସ୍ ଖେଲି ଗଲା, ଘରେ ବିଲକୁଲ ନାଇଁ ରହବାର୍। ଯେ ଗୁଟେ କଥା ଜାନିଛ କି ନି? କାଣା? ଦିଅର ଅଧା ବର ବୋଲି। ଗାଡ଼ଛ କାଁ ବୋଲି ତ ଛାଡ଼ ନି ରହ। କାହିଁ ଗଲେ ମୋର୍ ପୁଅ ଆର୍ ମୋର୍ ବର କି? ଆତ, ଆତ ବାବୁ, ଆତ, ଆତ। ଇ ଶଲା ଫେର୍ ଆଏଲା। ଏ ଦାଦା, ଦାଦା ଗୋ, ଆ, ଜଲଦି ଆ, ଜଲଦି ଆ, ସେ ଶଲା ଫେର୍ ଆଇଛେ, ଆ, ଜଲଦି। ହଁ, ହଁ, ଯାଉଛେଁ ରେ ଭାଇ, ଯାଉଛେଁ। ହଁ, ଇଥି ଲାଗି ଶଲା ଆମର୍ ଘର ତରା ତରା ସବୁଦିନ ହଉଥିଲା, ହେଁ? ଆରେ, ଦେଖବୁ କାଁ?